ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଇଟା ଦେଖୁନ୍, ସକାଲୁ ମୁଇଁ ଭଏସ୍ ଦଉଛେଁ, ତ ହେଥିର୍ ଲାଗି ମୁଇଁ ଗୁଡ୍ ମର୍ଣ୍ଣିଂ କହିଦେଲି। ଆଉ ଇଟା ଦେଖୁନ୍, ସନ୍ଧ୍ୟା ଟାଇମ୍, ଯେନ୍ଟା କି 3:30 ବାଜିଲାନ, ଆଉ ସବୁ ଇଟା ରେଡ଼ି କରୁଛନ୍। ଆଉ ଦେଖୁନ୍, ମୁର୍ଜ କେନ୍ତା ହେଇଛେ ଯେ ଆପଣମାନେ ବତାବେ କମେଣ୍ଟ ବକ୍ସରେ। ଆଉ ଆମେ ଚାରିଆଡ଼େ ଗରିଆ ବସାମୁ ବୋଲୁଥିଲୁ, ହେଲେ ଫଟୋରେ ନାଇଁ କେଁ ଭଲ୍ ନାଇଁ ଦିଶେ ବୋଇଲେ, କ୍ୟାମେରାରେ ସବୁ ଛେଙ୍କି ହେଇଯିବା ବୋଇଲେ, ତ ହେଥିର୍ ଲାଗି ଆମେ ଗୁଟେ ନ ଗରିଆ ବସେଇଛୁଁ, ଆଉ ତାପରେ ଚାରିଆଡ଼େ ଛୋଟ୍ ଛୋଟ୍ ଗରିଆ ମାନେ ବସେଇଛୁଁ। ଇହାଛିନି ବାହାରବାର୍ ଟାଇମ୍ ବି ହେଲାନ ଦେଖୁନ୍, ଆର୍ ବାହାର୍ ବି କରି ସାରଲୁନ। ତ ଜଲ୍ଦି ଟିକେ ବାହାର କରୁଛୁଁ, କାଏଁଥିର୍ ଲାଗି କି ଗାଁରେ ଫେର୍ ବରାତି କରବାର୍ ଅଛେ ସବୁଆଡ଼େ, ତ ହେଥିର୍ ଲାଗି ଆମେ ଜଲ୍ଦି ବାହାର କରୁଛୁଁ। ଜଲ୍ଦି ବେଲେ କାଣା, 3 ବଜେଥୁ ରେଡ଼ି କଲୁନ, ହେଲେ 5 ବାଜଲାନ ଘରୁ ନାଇଁ ବାହାରବାର୍ ତେଲି। ତ ଯେନ୍ତା କଲେ ବି ଟିକେ ଟାଇମ୍ ଲାଗ୍ବା ଇଠାନେ ନ। ଆଉ ଏଇଟା ଦେଖୁନ୍, ସବୁ ଜଲାଜଲି କରି କରି ଏଇଟା ମୋର୍ ମାମା ଗାଲ୍ ସେକୁଛେ ବଡ଼ଟା। ତ ସମସ୍ତେ ସେକିଥିଲେ ବି ହେଇଥିତା, ଛଅ ସାତ୍ ଜଣ ବାହାରିଥିତେ ଗାଲ୍ ସେକବାର୍ ଲାଗି, ବାକି ହେତେ ନାଇଁ କରୁଁ, ଆଉ ଖାଲି ଜଣେ ନ ସେକବା ବୋଇଲେ। ଆଉ ଏଇଟା ମୋର୍ ମାମା ଦେଖୁନ୍ ବଡ଼ଟା, ଯେନ୍ଟା କି ମୋର୍ ବାପାର ବୋହୂ ଏ ଲାଗ୍ବା। ତ ମୋର୍ ବଡ଼୍ ମାମା ଏଇଟା ଦେଖୁନ୍ ସେକୁଛେ, ସେ ଦେବତା ବି କଲା ଆଉ ସେକଲା ବି। ତ ଦେଖୁନ୍, ଯେନ୍ତା କଲେ ବି ଟିକେ ଜଲ୍ଦି ବାହାର କରିଛୁଁ, ସମସ୍ତେ ଠିଆଡ଼ିଛନ୍। ଆର୍ ଉଜାଲା ଯେନ୍ ଅଛେ, ତ ଆପଣମାନେ ବି ଜାନିପାରୁଥିବେ, ଟିକେ ଉଜାଲା ଅଛେ, ଆମେ ଏଇଟା ବାହାର କରିଛୁଁ। ତ ଏଇଟା ଦେଖୁନ୍, ସମସ୍ତେ ଏନେ ଠିଆଡ଼ିଛୁଁ। ଏଇଟା ମୋର୍ ମା, ମୋର୍ ସାଙ୍ଗମାନେ ଯେତେ ଲୋକ୍ ମୁଇଁ କହିଥିଲେ ନାଇଁ କେଁ ଆସିଛନ୍। ତ ହେଟା ମତେ ଭଲ୍ ଲାଗ୍ସି, ଯେନ୍ତା ବି ହଉ ନାଇଁ କେଁ ହ୍ୱାଟ୍ସଆପ୍ରେ ପଠେଇଦେଲେ ବି ଯେନ୍ ଆସିଛନ୍, ତ ଭେଟ୍ ଘାଟ୍ ଯେନ୍ ହେଇଛୁଁ ନାଇଁ କେଁ, ହେଟା ବଡ଼୍ କଥା ନ। ତ ଏଇଟା ଦେଖୁନ୍, ଆମେ ବାହାରି ପଡ୍ଲୁନ। ଆଉ ଏତେ ବେଲ୍ ତକ୍ କେନ୍ତା ହେଲାନ ଦେଖୁନ୍, ଟାଇମ୍ ପୁରା ବେଲ୍ ବୁଡଲାନ। ଆଉ ଏଇଟା ବେଲ୍ ବୁଡ଼ା ଟାଇମ୍, ଆମର୍ ଘର୍ ବାଟେ ନ ଏଇଟା ଅଛୁଁ, ସମସ୍ତେ ଏଇଟା ବଟେଇ ଯାଉଛୁଁ। ଆଉ ଏଥିର୍ ଲାଗି ମୁଇଁ ଏଇନା ଭଏସ୍ ଦେଇଛେଁ, ମ୍ୟୁଜିକ୍ ମାନେ ଯେନ୍ ପଡୁଛେ ନାଇଁ କେଁ, ଇଟା ହେବା କପିରାଇଟ୍ ପଡ଼ିଯିବା। ଆଉ କେତେ ତାମାନେ ଖୁସ୍ ଅଛନ୍ ଯେ ନାଇଁ କହନ ଛୁଆମାନେ। ଏତେ ନାଚ୍ବାରେ ତ ମୋର୍ ସାନ୍ ଛୁଆ ପୁରା ସେନ୍ତା ହେଇଯାଉଛେ, ଅଥା ହେଇଯାଉଛେ। ସେ ବଜା ବାଜଲେ ନାଇଁ କେଁ ସେ ଆର୍ ରହି ନାଇଁ ପାରେନ, ଆର୍ ଏତେ ଖୁସ୍ ଯେ। ତାପରେ ଏଇଟା ସେ ମୋର୍ ପୁଅମାନେ ଅଛନ୍ ଶାଲି ଭଣ୍ଟାର। ଆରୁ ଦେଖୁନ୍ କେନ୍ତା ଦିଶଲାନ, ପୁରା ବେଲ୍ ବୁଡ଼ି ଗଲାନ, ତ ଏନ୍ତା ହେସିନ। ଏଇଟା ବଡ଼ଟା ଦେଖୁନ୍ ପଲେଇ ଆସ୍ଲା, ମୋର୍ ଶାଲି ଭଣ୍ଟା ନାନୀର ପୁଅ ବଡ଼ଟା। ତାର୍ ଛୁଟି ନାଇଁ ମିଲୁଥାଇ, ଏଇଟା ନୂଆ ଡ୍ୟୁଟି ଜଏନ୍ କରିଛେ କିନି, ନୂଆ ଜଏନ୍ କରିଛେ, ତ ହେଥିର୍ ଲାଗି ତାହାକେ ଡ୍ୟୁଟି କେନ୍ କେନ୍ ଆଡ଼େ ପଡ଼ିଥିଲା। ଏଇଟା ଦେଖୁନ୍ ସାନ୍ଟା, ଏତାର୍ ସାର୍ଟକେ ମୁଇଁ ଆପଣମାନଙ୍କୁ ବି ଦେଖେଇଛେଁ, ତ ବହୁତ ସୁନ୍ଦର ଦିଶୁଥିଲା। ଏଇଟା ଦେଖୁନ୍, ସବୁ ଛୁଆ ଆମର୍ ଅଛନ୍, ଆଉ ସେମାନେ ଏତେ ଖୁସ୍ ହଉଛନ୍ ଯେ ନାଇଁ କହନ, ବହୁତ ଟିକେ ଖୁସି ହେଇଯାଉଛନ୍। ଆର୍ ନାଚ୍ବାର୍ ଟୁକେଲ୍ ମାନଙ୍କୁ ବି ଅନା ହେଇଥିଲା ଦେଖୁନ୍, ଆଉ ଉପରେ ଯେନ୍ ନାଚୁଛନ୍। ତ ହେଟା ମୁଇଁ ଭିଡ଼ିଓ ନାଇଁ କରି, ଏଇଟା ମାନେ ସବୁ ମୋର୍ ଛୁଆ କରିଛେ। ତାପରେ ଆଉ ଗୁଟେ ମୋର୍ ଭାଇଟେ କରିଛେ, ତ ତାହାନୁ ଏଇଟା ମୁଇଁ ପାଇଛେଁ, ସେ ସବୁଆଡ଼େ ଭିଡ଼ିଓ କରିଛେ। ଆଉ ସେ ଜାନୁଛେ ନା ମୁଇଁ ଭିଡ଼ିଓ କରି ନାଇଁ ପାରେ ହେନ୍ତି ଭିତରେ ବୋଲିକରି ସେ ନିଜେ କରିଛେ। ତ ଏଇଟା ଦେଖୁନ୍, ଏନ୍ତା ହେଇକରି ଅଛେ, ଏଇଟା ମତେ ଡାକୁଛନ୍ ନାଚ୍ବାର୍କେ, ମୋର୍ ଦ୍ୱାରା ତ ନାଚି ନାଇଁ ହୁଏ। ଆଉ ଏଇଟା ଦେଖୁନ୍, ସେ ନିଜେ ବି କରୁଛେ ସେଲ୍ଫି ଆର୍ ମତେ ପଠେଇ ଦେଇଛେ, ତୁଇ ଯେନ୍ତେ ହଉ ଛାଡ଼ବୁ ବୋଲିକରି। ତ ଦେଖୁନ୍, ଯାହା ଟିକେ ରହୁଛେ ଜାନ୍ଲି ମୁଇଁ ବି ନାଚିଛେଁ। କେତେ କି ହେଲା ନା ନାଚେଁ ବଲବ, ତ ବାଧ୍ୟ ଘିଚି ଘୁଚା କରି ପୁରା ନାଚୁଛନ୍। ମୋର୍ ନାନାର୍ ପୁଅମାନେ ବି ସମସ୍ତେ ଥିଲେ ଏଠାନେ। ତ ଏଇଟା ଦେଖୁନ୍, ଅନ୍ଧାର୍ ଦିଶଲାନ କିନି, ତ ଏନ୍ତା ଟୁକେଲ୍ ଯୁଡ଼େ ନାଇଁ କି ଆମର୍ ଏନେ ଆନୁଛନ୍ ନାଚ୍ବାର୍କେ। ଆମର୍ ଏନେ କାଣା ସମସ୍ତେ ଆନୁଛନ୍, ବାକି ମୁଇଁ ଦେଖିଲିନ ଆମର୍ ଏଠାନେ ଦୁଇଟା, ଆମର୍ଟା ଗୁଟେ ଆଉ ଗୁଟେ ଯେନ୍ ଆସ୍ଲା ବରାତି। ଏଇଟା ଦେଖୁନ୍, ସବୁ ଛୁଆ ନାଚୁଛନ୍, ବାକି ମୋର୍ ବଡ଼୍ ପୁଅ ନାଇଁ କେଁ କାହିଁ ଗଲା କି ଜାନେ। ମୁଇଁ ବି ଭଲ୍ କରି ଟିକେ ଭିଡ଼ିଓ ନାଇଁ ଦେଖବାର୍ ତେଲେ ନାଇଁ ଦେଖି, ଏଇଟା ମୁଇଁ ଏଡ଼ିଟ୍ କରି ସାରଲି, ତାପରେ ଭଏସ୍ ଦଉଛେଁ ଆର୍ ଛାଡୁଛେଁ। ତ ଆଉ ଯେ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗ୍ବା ଯେ ସିଓର ବତାବେ। ତାପରେ ଭେନେ ମାନେ ବୁହ ବୋଇଲେ, ତ ଶାଲି ଭଣ୍ଟା ମୋର୍ ଗଇଁ ବୁହିଥିଲେ, ତାଙ୍କରଟା କେନୁ ଅଛି କି ଜାନେ, ବାକି ତାର୍ ବାପା ଯେତେବେଲେ ବୁହିଲେ ନାଇଁ କେଁ ମୋର୍ ଭାଇକେ, ଏଇଟା ଦେଖୁନ୍, ସେଇଟା ଗୁଟେ ଭିଡ଼ିଓ। ତ ସେଇଟା ମତେ ହ୍ୱାଟ୍ସଆପ୍ରେ ତାମାନେ ଛାଡ଼ି ଦେଇଛେ। ଏଟା ଦେଖୁନ୍, ମୋର୍ ସାନ୍ ଭାଇ, ମୋର୍ କାକାର୍ ପୁଅମାନେ ସମସ୍ତେ ପୁରା, ମୋର୍ ପୁଅ ଦେଖୁନ୍ ଇହାଛେନ୍ ଟିକେ ଟିକେ ନାଚୁଛେ। ତ ହେନ୍ତା ହେସିନ ବରାତିରେ, ନା ନାଚ୍ଲା ଲୋକମାନେ ବି ନାଇଁ କେଁ ଟିକେ ଟିକେ ନାଚୁଛନ୍। ଆଉ ଏଇଟା ଫଟକା ଫୁଟା ହଉଛେ, ଆଗରୁ ଫଟକା ମନା କରାହେଇଥିଲା, ବାକି ଏବେ ନାଇଁ କେଁ ଫଟକା ଫୁଟଉଛନ୍ ସବୁଆଡ଼େ। ପୁରା ପକ୍କା ଘର୍ ହେଇଗଲାନ ସମସ୍ତଙ୍କର, ଆଗରୁ ଚାଲ୍ ଘର୍ ଥିଲା କିନି, ତ ହେଥିର୍ ଲାଗି ଡରେ ବି ନାଇଁ ଫୁଟୁଥାଇ। ତାପରେ ଦେଖୁନ୍, ଆମର୍ ଗାଡ଼ି ଆଛିନି, ତ ଏଇଟା ଦେଖୁନ୍ ଗାଡ଼ି। ଆଉ ଗାଡ଼ି କାଣା ପୁରା ବରାତି ଯାଇକରି ନାଇଁ କେଁ ବିହା ସରିକରି ଦେଖୁନ୍, ଏଟା ଟୁକେଲ୍ ଆସ୍ଲା ବେଲର୍ ଭିଡ଼ିଓ ଦେଖୁନ୍ ସକାଲୁ ସକାଲୁ। ତ ହେତେବେଲେ ମୁଇଁ ଗାଡ଼ି ଦେଖେଇ ନାଇଁ ପାରଲି, ବାକି ଫଟୋ ଘିଚା ହେଇଛେ, ଅନ୍ଧାରେ ଭଲ୍ ନାଇଁ ଦିଶବା, ତ ହେଥିର୍ ଲାଗି ମୁଇଁ ନାଇଁ ଦେଇନ। ତ ଏଇଟା ଦେଖୁନ୍, ସକାଲର୍ ଟାଇମ୍ ବେଲେ କେତେ, 5:30 କି 6 ବାଜିଛେ। ତ ଫେର୍ ବି ଶନିବାର ହେଇଗଲା ଏକା, ରାତି ଆସ୍ବେ ବୋଲୁଥିଲେ, ବାକି ନାଇଁ ହେଲାନ, ହେନ୍ତେ ଏକା ସକାଲ୍ ପାଇଗଲା। ତ ଏଇଟା ସମସ୍ତେ ଗାଧି ଗୁଧା ଯିବାର୍ ଲାଗି ବାହାରିଥିଲୁ। ଆଗୋ ଟୁକେଲ୍କେ ଆଗୋ ଧରି ଆସୁଁ ବୋଇଲୁ, ଦେଖୁନ୍ ଧରି ଆଇଛୁଁ। ମୋର୍ ନାନୀ ବି କେନ୍ତେ ଖୁପା ହେଇଛେ ଦେଖୁନ୍ କେଡ଼େ ଗୁଟେ। ମୋର୍ ମାଇଁ ଘରେ ଗାଧି ଗୁଧା ସାରିଥିଲେନ ବୋଧେ। ଆଉ ମୁଇଁ ବି ତ ଗାଧି ସାରିଥିଲିନ, ବାକି ମୋର୍ ବୋହୂ ଘରେ ନାଇଁ ସାରିଥି। ମୁଇଁ, ମୋର୍ ବୋହୂ ବି ତାଙ୍କର୍ କାମ୍ ଧନ୍ଦା ସବୁ ସାରିଥିଲେନ। ତ ହେନ୍ତା ହେସି, କେତେ ହରବର୍ ହେଇଯାଏସୁଁ ଏନ୍ତା ଟୁକେଲ୍ ଆସ୍ଲା ବେଲର୍ ଟାଇମ୍ରେ, ବହୁତ୍ ଟିକେ ହରବର୍ ହେବାର୍କେ ହେସିନ। ଇଆଡ଼େ ଯେବେ ସଜାବାର୍ ଲାଗି ବି, ତ ଇଆଡ଼େ ଫେର୍ ସେ ମୋର୍ ମାମୁର୍ ଯିଏ ସବୁ ରେଡ଼ି କରୁଥିଲା। ଆର୍ ଟୁକେଲ୍ ମାନେ ନାଇଁ ଥିଲେ ବି ନାଇଁ କେନ୍ କାମ୍ ନାଇଁ ହୁଏ। ସେ ନାଇଁ କାଁ ଖାଲି ଫୁଲ୍ କାଟବା, ମୁର୍ଜ ଦେବାରେ ରେଡ଼ି, ସେ ହେଟାନ ସବୁ କରିଛେ। ଆଉ ବାକି ଦିଆ ଥୁଆ ସବୁଟା ଆମେ ମାନେ କରୁଛୁଁ। ତ ଏଟା ଦେଖୁନ୍, ଗାଲ୍ ଗୁଲା ସଜଉଛନ୍। ଏତେ ବେଲ୍ ତକ୍ ବତୀ ବି ଲିଭି ଗଲାନ। ଆଗରୁ ଜାଲି ଦେଲା କେ ବତୀ ନାଇଁ କେଁ ସବୁ ଲିଭି ଗଲା, ବାକି ବହୁତ ସୁନ୍ଦର ସଜା ହେଇଥିଲା। ଦେଖୁନ୍, ସେ ଲାଗିଛେ, ହେତେ ବେଲୁ ଉଠଲା ଯେନ୍ତା ପହଁତେ ଆରୁ 4 ବଜେଠୁ ଲାଗିଥିସି। ବାକି ଯେ କାମ୍ କରୁଥିବା ନାଇଁ କେଁ, ତାକେ ବହୁତ୍ କାମ୍ କରୁଛୁ ବେଲେ ନାଇଁ କେଁ ସେ ଜଣଙ୍କର ଖିଜି ଯିବା। ତ ମୁଇଁ ନାଇଁ କେଁ ଟିକେ ହେନ୍ତା କହିଦେଲେ ତାକେ ପୁରା ଖିଜା ଲାଗିଯାଇଥିବା, ଯେନ୍ତା ଆର୍ କିଛି କାମ୍ ନାଇଁ କରେ ବାଗିର୍ ଲାଗିଥିବା। ତ ଏଇଟା ଦେଖୁନ୍, ସବୁ ସେ ସଜା ବଜା କରିଛେ। ଟୁକେଲ୍ ମାନଙ୍କର କାମ୍ କାଣା? ହେଟା ନୁହେଁ କାଁ, ମୁର୍ଜ ଦେବା, ସଜାବାର୍, ବେଦି ସଜାବାର୍, ସେମାନଙ୍କୁ ହେନ୍ତାଟା ଏକା ଭଲ୍ ଲାଗ୍ସି ବି ସଜାବାର୍ କେ। ତ ଆମର୍ ଦ୍ୱାରା କାଣା, ଆମେ ଖାଲି ଦେମୁ ଥୁଇମୁ ନ। ତ ଇହାଛେନି ମୁଇଁ ଦେଖୁନ୍ କେତେଟି ମୁଇଁ ଫଟୋ ଏଥି ପଛେ ଏଡ୍ କରିଦେଇଛେଁ, ସେଟା ନ ଦେଖିବେ। ଆର୍ ମୁଇଁ ଭିଡ଼ିଓ ଆର୍ କରି ନାଇଁ ପାରେନ। ତ ଏଇଟା ଦେଖୁନ୍, କରିଥିବେ ମୋର୍ ଭାଇମାନେ, ବାକି ମୁଇଁ ସେଟା ତ ନାଇଁ ପଠାବାର୍ଟା କାଲି ମୋର୍ ନିକେ। ଆଉ ଏଇଟା ଦେଖୁନ୍, ସାତ୍ ଭଉଁର୍ କିନ୍ଦରୁଛନ୍ ବେଦିରେ ଆନ୍ଲା କି ଏଇଟା ମୋର୍ ବହୁମାନେ କିନ୍ଦରଉଛନ୍। ଆମର୍ ଇନେ ହେନ୍ତା କରସନ୍, କୁଲା ଧରିକି ନାଇଁ କେଁ ସାତ୍ ଭଉଁର୍ ଫେର୍ କିନ୍ଦରାସନ୍। ତ ଦେଖୁନ୍, କନ୍ୟା ବରାତି ବି ସରିଗଲା, ତାପରେ ଯେ ଭସାନ୍ ଆସ୍ବାଟା ବି ଦୁଇ ଥର ଭିଡ଼ିଓ ମୁଇଁ ଆପଣମାନଙ୍କୁ ଗୁଟେ ଥି ଛାଡ଼ିଦେଲିନ, କାଏଁଥିର୍ ଲାଗି ମୁଇଁ ଭିଡ଼ିଓ ନାଇଁ କରିପାରେନ, ତ ହେଥିର୍ ଲାଗି ଗୁଟେ ଭିଡ଼ିଓରେ ମୁଇଁ ଛାଡ଼ି ଦଉଛେଁ। ଫେର୍ ବି 9 ମିନିଟିଆ ଭିଡ଼ିଓ ହେଇଛେ। ଭିଡ଼ିଓ ମାନେ ବହୁତ୍ଟେ ଥିବା, ହେଲେ ମୋର୍ ନିକେ ନାଇଁ ଆସ୍ବା ତେଲି ଭିଡ଼ିଓ ମାନେ। ସମସ୍ତେ ତ କାମ୍ ଧନ୍ଦାରେ ଅଥା, ମୁଇଁ ବି ତ ଭିଡ଼ିଓ ଦେଇ ନାଇଁ ପାରୁଥାଇ, ତ ହେଥିର୍ ଲାଗି ଏଟା ଯେତ୍କି ହେଇଛେ ଟିକେ ରହିଛେ, ମୋର୍ ଥି ଅଛେ, ସେଟାକେ ମୁଇଁ ଆପଣମାନଙ୍କୁ ସେୟାର କରି ଦଉଛେଁ। ତ ଆପଣମାନଙ୍କର ଫାଲେ ଏନ୍ତା କରସନ୍ କି କାଣା ଯେ ବତାବେ। ଆଉ ଏଇଟା ସବୁ ମୁଇଁ ଭଏସ୍ ଦେଇଛେଁ। ଏଥି କାଣା କି ଗୀତ ମାନେ ବାଜୁଛେ ନା ବହୁତ୍ଟେ, ତ ହେଥିର୍ ଲାଗି କପିରାଇଟ୍ ପଡ଼ିଯିବା। ଆଉ ହେନ୍ତା ହିନ୍ଦୀ ଗୀତ ମାନେ ବି ଅଛେ, ତାପରେ ସମ୍ବଲପୁରୀ ଗୀତ ମାନେ କେନ୍ଟା ନାଇଁ ଶୁନେ ପଡ଼ବାର୍, ବାକି ପଛେ ଫେର୍ କପିରାଇଟ୍ ବତେଇ ଦଉଛେ। ତ ହେଥିର୍ ଲାଗି ନାଇଁ କେଁ ମୁଇଁ କେନ୍ଟା ନାଇଁ କରି ନା। ଦେଖୁନ୍, ମୋର୍ ଝିଅ ଗୁଟେ, ଆଉ ହେଟା ମୋର୍ ବହୁ ଗୁଟେ। ଏଇଟା ଦେଖୁନ୍, ମୋର୍ ଝିଅ। ତ ଇମାନେ ହଉଛନ୍ ବାଞ୍ଜିପାଲିର। ମୋର୍ ଝିଅ ବି ଏନେ ବହୁତ୍ଟେ କାମ୍ କରି ଲାଗଲେ, ମୋର୍ ମାଇଁ ମାନେ ବି ସମସ୍ତେ ଯାକ ଏନ୍ତା କରି ହେଲା। ଆମର୍ କାମ୍ ଧନ୍ଦାଟା ସବୁ ଭଲ୍ କରି ପଟଲା ବି। ବାକି ଏନେ ଜାଗା ନାଇଁ ହେବାର୍ ଆମର୍। ଦେଖୁନ୍, ବେଦିକେ କିଛି ଆମେ କରି ନାଇଁ ପାରି। ପିଲାମାନେ ଯଦି ପିଲାମାନଙ୍କର୍ କାମରେ ଲାଗଲେ ନାଇଁ କେଁ, ସାଡ଼େ ଭୁଜି ଭାତିର୍ କାମରେ ଲାଗଲେ, ତ ଆମେ ଇଆଡ଼େ ଆର୍ ବେଦିକେ ବି ଭଲ୍ କରି ନାଇଁ ସଜେନ। ମୁଇଁ କହିଥିଲି ତାହାଙ୍କୁ ପେପର୍ ପୁପରା ଦେଇକି ଟିକେ ଭଲ୍ କରି କରିଦେବ ବୋଲିକିରି। ସବୁ ଭଲ୍ ହେଲେ କାଁ କରବ, ବେଦିଟା ଟିକେ ସୁନ୍ଦର୍ ନାଇଁ ଦିସ୍ଲା। ଆର୍ ଆମର୍ ବାବୁ ବୋଇଲା କିନି, ମୋର୍ ଭାଇ, ବେଦିଟା ସଜାବାଟା ଆନବେ ନ ବୋଇଲା ମୁଇଁ କହେଲା କେ, ବାକି କାହିଁ ଆନତେ ସେମାନେ, ସବୁ କିଛି ସେଟା ହେଇଗଲା, ଅସୁନ୍ଦର୍ ଦିଶିଗଲା। ତ ଇଟା ଦେଖୁନ୍, ଷ୍ଟେଜ୍‌କେ ବି ସଜା ହେଇ ସାରଲାନ, ଛୁଆମାନେ କେତେ ସୁନ୍ଦର୍ ନାଚୁଛନ୍। ଇଟା ମୋର୍ ଝିଆରୀ ଛୁଆ ଦେଖୁନ୍ କେନ୍ତା ନାଚୁଛେ, ମୋର୍ ଭାଞ୍ଜି ଝିଆରୀ ବୋଲଛନ୍, ସିରେ ମୋର୍ ଭାଞ୍ଜି, ମୋର୍ ଦାଦାର ଝି, ସେ କେତେ ବଢ଼ିଆ ନାଚୁଥିଲା ଏଠାନେ, ଡେଗ୍ ବାଏଲା କିଏ। ତ ଦେଖୁନ୍ କେନ୍ତା ଡେଗୁଛନ୍ ଯେ। ଚଲୁନ୍, ଏନେ ଖାଲି ମୁଇଁ ଫଟୋ ଗୁଡ଼ା ଲାଷ୍ଟକେ ମୁଇଁ ଦେଇ ଦେଇଛେଁ। ଆର୍ କେନ୍ତା ଡେଗୁଛେ, କେତେ ଭଲ୍ସେ ନାଚୁଥିଲା। ବାକି ମୁଇଁ ଯେତେବେଲେ ଭିଡ଼ିଓ କଲି ନାଇଁ କେଁ, ସେ ପୁରା ଚୁପେ ଚୁପ୍ ରହିଗଲା। ଏତେବେଲେ ମୋର୍ ଫୋନ୍ ଥିଲା ବୋଲିକି ଇଟା ମୁଇଁ ଟିକେ କରି ପକେଇଛେଁ ବି, ଧରିଥିଲି। କାହାର ଫୋନ୍ ଆଇଲା ନାଇଁ କେଁ, ମୁଇଁ ଫୋନ୍ ଟିକେ ଧରୁଥିଲି, ବାକି ବେଲେ ମୋର୍ ପୁଅ ଧରୁଥିଲା। ତ ହେଥିର୍ ଲାଗି ମୁଇଁ ଭିଡ଼ିଓ ବି କରି ନାଇଁ ପାରିନ। ଆର୍ ଦିଆ ଥୁଆ କରବ କିନି, ତ ହେଥିର୍ ଲାଗି ନାଇଁ ହୁଏ, ନିଜରଟା ସତେ ନାଇଁ ହୁଏନ। ଅଲଗା ଲୋକଟା ପଛେ ତୁମେ ପୁରା ଠାଟ୍ ସେ କରବ ଯାଇକରି, ଯେନ୍ଟା ସୁନ୍ଦର୍ ସୁନ୍ଦର୍ ଭଲ୍ କରି କରବ। ବାକି ଏଡ଼ି ସୁନ୍ଦର୍ ସଜା ହେଇଥିଲା, ଫେର୍ ବି ମୁଇଁ ଫାଷ୍ଟରୁ ଲାଷ୍ଟ ତକ୍ ଗୁଟେ ଭିଡ଼ିଓ ବି ନାଇଁ କରିପାରିଲି। ତ ହେନ୍ତାନୁ ହଉଛେ। ଆଉ ଚାଲୁନ୍, ଏଟା ଦେଖୁନ୍, ଡେଗା ଡୁଗି କରୁଛନ୍। ତାପରେ ଇଟା ପାର୍ଟି ଭୁଜି ଦିନର୍ ଭିଡ଼ିଓ ଦେଖୁନ୍। ଆଉ ଏଇଟା ଦେଖୁନ୍, ସମସ୍ତେ ଏଇଟା ଫଟୋ ଫୁଟା ହଉଛୁଁ। ମୁଇଁ ଟିକେ ଭିଡ଼ିଓ କରିଥିବୁ ତ ବୋଲିକି ଏଇଟା ସବୁ ବୋହୂମାନଙ୍କର ସାଙ୍ଗେ ମୁଇଁ ହଉଛେଁ। ତ ସେମାନେ କହିଥିଲେ ସବୁ ସମସ୍ତ ବୋହୂମାନଙ୍କର ସାଙ୍ଗେ ତମେ ହେବ ଲୋ ନନ୍ଦ ଗୁଟେ ବୋଲିକରି। ତ ଆଉ ବି ସେ ମୋର୍ ବବାର ଝିମାନେ ଅଛନ୍, ବାକି ମୁଇଁ ଇନେ କିନି, ତ ହେଥିର୍ ଲାଗି ମତେ କହିଥିଲେ ଆଗରୁ ସେମାନେ। ତ ଦେଖୁନ୍, ଭିଡ଼ିଓ ହେଇକରି ଫଟୋ ବି ହଉଛୁଁ। ଏଇଟା ଦେଖୁନ୍, ଦୁଇ ଜଣ ବସିଛନ୍। ତାପରେ ଏଇଟା ଆମେ ଦୁଇ ଜଣ, ମୁଇଁ ଫଟୋରେ ମୁଇଁ ଆପଣଙ୍କୁ କହିଦଉଛେଁ। ତାପରେ ଏଇଟା ଦେଖୁନ୍, ଯେନ୍ ମୋର୍ ଭାଇ ନାଇଁ କେଁ ଭିଡ଼ିଓ ପଠେଇଛେ ସେ। ଏଇଟା ଆମେ ତିନି ଭାଇ ବହିନୀ, ତିନି ଭାଇ ବହିନୀ ବୋଇଲେ ମୁଇଁ ନାଇନ, ମୋର୍ ମା ଅଛେ ଆରୁ ଦୁଇ ଭାଇ ଅଛନ୍। ଏଟା ଦେଖୁନ୍, ସମସ୍ତେ ମୋର୍ ମାମୁର୍ ପୁଅମାନେ ସବ୍ ବସିଛନ୍। ତାପରେ ଦେଖୁନ୍, ଆମର୍ ପିଲା ଗ୍ରୁପ୍ ଯେତେ ଅଛନ୍ ଭଞ୍ଜା ମାମୁଁ କରି। ଆଉ ଇଟା ଦେଖୁନ୍, ଆମର୍ ଗ୍ରୁପ୍‌ଟା। ତ ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ।